ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଜିତେନ୍ଦ୍ରୀ, ଆଜିର ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ଖୁସି ଶିଖା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଠିକ୍ ଅଛୁଁ। ଆମର୍ ଇଟା ଶିଖାର କାକା ଜଣେ ନେଇକରି ଆସିଥିଲେ ଇଟା ତାଲ୍, ପୁରା ବହୁତ ଟେଷ୍ଟି ଲାଗ୍ସି। ଯାର୍ ଭିତରେ ଯେନ୍ଟା ବାହାରସି, ଇଟା ନଡ଼ିଆ ବାଗିର୍ ଲାଗ୍ସି। ଇଟା ଶିଖାର ବଡ଼ ବାପା ଇଟାକେ କାଟି ଦଉଛନ୍। ପୁରା ବହୁତ ମିଠା ଲାଗ୍ସି ତାର୍ ଭିତରେ ଯେନ୍ ବାହାରସି ଇଟା। ଆଉ ପାଚଲେ ତାର୍ ରସ୍‌କେ ପିଠା ବନାଲେ ପୁରା ବହୁତ ଟେଷ୍ଟି ଲାଗ୍ସି। ଇଟା ଦେଖୁନ୍, ବାହାର କରି ଦଉଛନ୍। ବହୁତ ବହୁତ ମିଠା ଲାଗ୍ସି। ଇଟା ଦେଖୁନ୍, ପୁରା କେତେ ବଢ଼ିଆ ଲାଗ୍ସି। ଇଟା ପୁରା ନଡ଼ିଆ ବାଗିର୍ ବାହାରିଛେ ପୁରା। ପୁରା ମାଂସ ପୁରା ବାଗିର୍ ଅଛେ, ଲଦ୍ ଲଦ୍ କରୁଛେ ପୁରା। ବହୁତ ଟେଷ୍ଟି ଲାଗ୍ସି। ଇହାଦେ କଅଁଲି ଅଛେ, ଚାବି ହେଇଯାଏସି। ଯେଭେ ତାଲ୍ ପାଚି ବସଲେ କିନି ହେଟା ଧୀରେ ଧୀରେ ପୁରା ଟାଇଟ୍ ହେଇଯାଏସି, ପୁରା ଚାବି ନି ହୁଏ ହେଟା। ଇହାଦେ ଭଲ୍ ଲାଗୁଛେ, ଇଟା ଶିଖା ଖାଉଛେ। ମିଲିମୁଲା ଗଲେ ଆମେ ଖାଇଦେସୁଁ, ବର୍ଷରେ ତ ଥରଟେ ଇ ଜିନିଷ୍ ମାନେ ମିଲସି। ଆଉ ଆପଣମାନେ ଯଦି ପାଇଲେ ବି ଖାଇବେ, ପୁରା ବହୁତ ଟେଷ୍ଟି ଲାଗ୍ସି। ତ ଷ୍ଟାର୍ଟ କର୍ମା ରନ୍ଧାବଢ଼ା। ଇଟା ମୁଇଁ କାଣା ରାନ୍ଧ୍ମି, ଆପଣମାନଙ୍କୁ ସେୟାର କର୍ମି, ତ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ତ ଇଟା ମୁଇଁ ପାଲକ୍ ନେଇଯାଇଛେଁ। ଆଜି ପାଲକ୍‌ର ରେସିପିଟି ବନାମି, ପୁରା ବହୁତ ଟେଷ୍ଟି ବାଲା, ପୁରା ବହୁତ ଭଲଟା, ଯେନ୍ଟାକି କମ୍ ସାମଗ୍ରୀରେ ଆମେ ବଢ଼ିଆ ରେସିପିଟେ ବନାମା, ପୁରା ଅତି ସହଜରେ। ତ ଇଟା ମୁଇଁ ପାଲକ୍‌କେ ଧୁଇ ଧୁଆ କରି ରଖିଥିଲି। ଇଟା ତାର୍ ଡେଣ୍ଠଲ୍‌କେ ଆମେ ଅଲଗେଇ ଦେମା, ଇଟାକେ ଛୋଟ୍ ଛୋଟ୍ ପିସ୍ କରି କାଟିଦେମା। ଆପଣଙ୍କର୍ ପାଖେ ଯଦି ଚପର୍ ଥିଲେ ଆପଣ ହେଥିରେ ଚପ୍ କରିପାରବେ, ପୁରା ବହୁତ ଭଲ୍ ହେବା। ତ ଇଟା ଦେଖୁନ୍, ମୁଇଁ ଛୋଟ୍ ଛୋଟ୍ କରି କାଟି ଦଉଛେଁ। ମୁଇଁ କଢ଼େଇରେ ନେଇଯାଇଛେଁ କାଟି କରି। ତାପରେ ହେଥିରେ ମୁଇଁ ଦେଇ ଦେଇଛେଁ, ପିଆଜ୍ ଦେଇଛେଁ ଗୁଟେ, ଛୋଟ୍ ଛୋଟ୍ କରି କାଟି ଦେଇଛେଁ ପିସ୍ ପିସ୍। ଆଉ ତାପରେ ଦେମା ନୁନ୍ ଦେମା, 1/4 ଦେମା, ଆଉ ପଛେ ଆଉ ଦେବାର ଅଛେ ମିର୍ଚି ପାଉଡର, ଆଉ ଏଟା ହଲ୍ଦି ପାଉଡର ପଛେ ଦେବାର ଅଛେ, ହେ ହିସାବେ ଆମେ ଟିକେ ଟିକେ ଦେଇଛୁଁ। ଏଟା ହଉଛେ ଅରାରୁଟ୍ ପାଉଡର, ଯେନ୍ଟାକି ମୁଇଁ 4 ଚାମଚ ନଉଛେଁ, ଯଦି ଦରକାର ପଡ଼ଲେ ଆଉ ଭି ନେମି। ଏଟାକେ ଭଲ୍ କରି ମିକ୍ସ କରିଦେମା। ଚାମୁଚରେ ଗୁଲି, ଭଲ୍ କରି ନି ହେଲା, ତାପରେ ହାତରେ ଗୁଲିଥିଲି ମୁଇଁ। ଯେନ୍ଟାକି ଏଟା ବାଇଣ୍ଡିଂ ହେବାର କଥା, ହେ ପ୍ରକାରର ଆମେ କର୍ମା। ଆପଣ ଚାହିଁଲେ ଏଥିରେ ମଇଦା ବି ଦେଇପାରବେ, ମୋର୍ ପାଖେ ମଇଦା ବି ନି ଥାଇ। ତ ଏଟା ଦେଖୁନ୍, ଏଟା ମୁଇଁ ହାତରେ କରିଦେଇଛେଁ, ସବୁକେ ଭଲ୍ କରି ମିକ୍ସ କରିଦେଉଛେଁ। ଆଉ ଟିକେ 1 ଚାମଚ ତେଲ୍ ଟିକେ ଦେଇଦେମା, ରିଫାଇନ୍ ଅଏଲ୍ ଯେନ୍ଟା ମୁଇଁ ରାନ୍ଧସି ସେ ଅଏଲ୍ ଏଟା। ତାପରେ ଏଟାକେ ଛୋଟ୍ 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 ବଲ୍ କରି କରିଦେମା, ଯେନ୍ଟାକି ପକୁଡ଼ି ବାଗି ଛାନବାର ଅଛି ଏଟାକେ। ଛୁଆମାନେ ଶାଗ୍ ହେନ୍ତା କାଣା ଖାଇବାର୍ ଲାଗି ପସନ୍ଦ ନି କରେ, ହେନ୍ତା ଯଦି କିଛି ଅଲଗା ପ୍ରକାରେ ରାନ୍ଧି କରି ଦେଲେ ଛୁଆମାନେ ପୁରା ବହୁତ ଭଲ୍ କହେସନ୍ ଆଉ ଖାଇବାର୍ ଲାଗି ବି ପସନ୍ଦ କରସନ୍। ତ ଏଟା ମୁଇଁ ଛୋଟ୍ ଛୋଟ୍ ବଲ୍ କରି କରି ସବୁକେ ବଲ୍ ବନେଇଦେମି। ତାପରେ ମୁଇଁ ତେଲ୍ ବି ବସେଇ ଦେଇଛେଁ, ଏଟା ସବୁକେ ମୁଇଁ କରିଦେଇଛେଁ। ଆପଣ ଯେତେ ବଲ୍ ଚାହେବେ ସେ ସେପ୍‌ରେ କରିପାରବେ। ତ ଏଟା ମୋର୍ ତେଲ୍ ବି ଗରମ ହେଇଗଲାନ, ଇହାଦେ ଏଥିରେ ଆମେ ଦେଇକରି ଛାନମା। ତ ଏଟା ପୁରା ମୋର୍ ହେଇଗଲାନ, ବ୍ରାଉନ୍ ବି ହେଇଗଲାନ, ଭଲ୍ କରି ସିଝିଗଲାନ। ଇହାଦେ ଆମେ ଏଟାକେ କାଢ଼ିଦେମା, କାଢ଼ିଦେମା ଆଉ ଥରେ ଛାନମା। ତ ଇଆଡ଼େ ସିଆଡ଼େ ମୁଇଁ ଛାଣି ଦଉଛେଁ, ଇଆଡ଼କେ ମୁଇଁ ମସଲା କଷମା। ତାର୍ ଲାଗି ମୁଇଁ ନେଇଯାଇଛେଁ, 2 ଚାମଚ ତେଲ୍ ନେଇଛେଁ, ଏଥିରେ ଗୋଟା ଜିରା ଦେଇଛେଁ, ଆଉ ତାପରେ ଇଟା ଅଦା, ଲେସୁନ୍ ଆଉ ପିଆଜକେ ମୁଇଁ ପେଷ୍ଟ କରି ପକେଇଛେଁ। ଏଟା 2ରୁ 3 ମିନିଟ୍ ଭାଜିଦେମା ପେଷ୍ଟକେ। ତାକୁ କଞ୍ଚା ସ୍ମେଲ୍ ଯେନ୍ତା ଯିବା, ସେ ସେପ୍‌ରେ ଆମେ ଭାଜମା ଭଲ୍ କରି। ଏଟା ମୁଇଁ ଦୁଇଟା ଟମାଟୋ ନେଇଛେଁ, ଏଟାକେ ଆପଣ ଚାହିଁଲେ ପିସ୍ ପିସ୍ କରି ଦେଇଦେବେ, ନାହେଲେ ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରି ପକେଇଛେଁ। ଗ୍ରାଇଣ୍ଡିଙ୍ଗ କରି ଦେଲେ କାଣା ହେସି କି ତାର୍ ଗ୍ରେଭିଟା ଟିକେ ବହଲିଆ ହେସି ବେଲେ ପୁରା ବହୁତ୍ ଭଲ୍ ଲାଗ୍ସି। ତ ଟମାଟର୍ ଦେଇକରି ଆମେ ଟିକେ ବେଶୀ କଷି ଲାଗ୍ବା ଟିକେ, 2ରୁ 4ରୁ 5 ମିନିଟ୍ ପାଖାପାଖି। ଭଲ୍ କରି ମିକ୍ସ କଲା ପରେ ଆମେ ହେଥିରେ ଦେଇଦେମା, ଇଟା ହଉଛେ ଅଧା ଚାମଚ ହଲ୍ଦି ଦେମା। ଆଗରୁ ଦିଆ ହେଇଛେ, ଇହାଦେ କମ୍ ଟିକେ ଦେମା। ହଲ୍ଦି ପାଉଡର୍ ଦେଲି, ତାପରେ ଦେଲି ଧନିଆ ପାଉଡର୍, ଜିରା ପାଉଡର୍ ଆଉ ରେଡ୍ ଚିଲି ପାଉଡର୍। ଦେଇକରି 2ରୁ 3 ମିନିଟ୍ ଟିକେ ଭଲ୍ କରି ମିକ୍ସ କରି କରି ମସଲା କଷିଦେମା। ତାପରେ ଲାଷ୍ଟରେ ଆମେ ଦେମା ଇଟା ଗରମ ମସଲା ଦେମା। ତାପରେ ପାଖାପାଖି 1 ଚାମଚ, ଟିକେ ବେଶୀ ଦେମା। ଆଉ ଭଲ୍ କରି 1ରୁ 2 ମିନିଟ୍ ଟିକେ ଆଉ କଷମା। କଷି ସାରିଲା ପରେ ଆମେ ହେଥିରେ ପାଣି ଆଡ଼୍ କର୍ମା। ଏଇଟା ମୁଇଁ ବହଲିଆ ହେବା କହିକରି ଯେନ୍ ବଉଲ୍ ବନେଇଥିଲି, ହେ ଥାଳିରେ ପାଣି ଦେଇକରି ଟିକେ ଏଥିରେ ମୁଇଁ ଆଡ଼୍ କରିଦେଇଛେଁ। ତାପରେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା ଆମେ। ଫୁଟି ସାରିଲେ ଆମେ ସେ ପାଲକ୍‌ର ଯେନ୍ ବଉଲ୍ କରିଛୁଁ, ହେଟାକେ ଆମେ ହେଥିରେ ଆଡ଼୍ କରିଦେମା। ଆଡ଼୍ କଲା ପରେ ଆମେ ତାହାକୁ 2ରୁ 3 ମିନିଟ୍ ଛାଡ଼ିଦେମା ଫୁଟବା ଲାଗି। ପୁରା ରେଡ଼ି ହେଇଯିବା ଆମର୍ ପାଲକ୍ କୋଫ୍ତା। ଏଥିରେ ଆଗରୁ ନୁନ୍ ଟିକେ ଦିଆହେଇଛେ, ଇହାଦେ ଆମେ ଗ୍ରେଭିରେ ନୁନ୍ ଦେମା। ସାଙ୍ଗେ ସାଙ୍ଗେ ଏଟା ଆମର୍ ରେଡ଼ି ହେଇଯିବା। ଏଥିରେ ତଡ଼କା ଦେଲେ ପୁରା ବହୁତ ଟେଷ୍ଟି ଲାଗ୍ସି। ତ ଆମେ ତଡ଼କା ଦେମା। ତଡ଼କା ଲାଗି ଆମେ ହିଆଡ଼େ କଢ଼େଇଟେ ବସେମା। ତ ଏଟା ଦେଖୁନ୍, ଏଟା ହେଇ ବି ଗଲାନ। ତ ଇଆଡ଼େ ମୁଇଁ କଢ଼େଇ ନେଇଛେଁ, କଢ଼େଇରେ 1 ଚାମଚ ତେଲ୍ ନେଇଛେଁ, ହେଥିରେ ମୁଇଁ ଦେଲି ଶୁଖା ମିର୍ଚା ତିନିଟା ଦେଲି। ଆଉ ଏଟା ହଉଛେ ତାର୍ ଫ୍ଲେଭର୍ ପୁରା ବହୁତ ଭଲ୍ ଲାଗ୍ସି। ତ ଏଟା ମୁଇଁ ଦେଇଛେଁ, ଏଟା ହେଙ୍ଗୁ ଦେଇଛେଁ, ହେଙ୍ଗୁ ଦେଲେ ପୁରା ବହୁତ ଟେଷ୍ଟି ଲାଗ୍ସି। ଆପଣ ଚାହିଁଲେ ସ୍କିପ୍ କରିପାରବେ, ନି ଦେଲେ ବି ଚଲବା, ହେନ୍ତା କିଛି ଜରୁରୀ ବି ନୁହେଁସେ। ତ ଏଟା ମୁଇଁ ଟିକେ 2 ପିଞ୍ଚ ଦେଇଛେଁ। ଆଉ ଏଟା କଲର୍ ଆସବାର୍ ଲାଗି ଅଧା, 1/4 ଶୁଖା ମିର୍ଚା ଗୁଣ୍ଡ ଦେଲି। ଆଉ ଏଟା ଆମେ ଦେଇଦେମା ତଡ଼କା। ପୁରା ସତରେ ପୁରା ବହୁତ ଟେଷ୍ଟି ହେଇଥିଲା। ଆପଣମାନେ ନିଶ୍ଚୟ ଟ୍ରାଏ କରବେ, ବନେଇକରି ଖାଇବେ। ତ ଏଟା ଦେଖୁନ୍, ପାଖ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଏଟା। ଇହାଦେ ମୁଇଁ ବାଢ଼ି ଦେମି, ପୁରା ବହୁତ ଭଲ୍ ଲାଗିଥିଲା। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲେ ପ୍ଲିଜ୍ କମେଣ୍ଟ କରବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନି ଭୁଲବେ। ତ ଆପଣମାନଙ୍କ ଲାଗି ନୂଆ ରେସିପି ନେଇକରି ଆସମି ନେକ୍ସଟ ଭିଡ଼ିଓରେ। ତ ରହିଲି, ନମସ୍କାର।